ବାବୁ ମାନେ ପାରୁଛ ବୋଲେ ଗାଁ ଗହଳିଟା ପଟା ହରେ, ଟାଉନ୍ ନି ପଟା ହନି ହେଲେ ବୁଡ଼ି ଯିବା। ଦାଦା ଭାଇ ଜୁହାର, ମୁଇଁ ତୁଷାର, ଆପଣ ମାନକେ ସ୍ୱାଗତ କରୁଛେଁ ଆର୍ ଗୋଟେ ମୋର ନୂଆ ଭିଡିଓକେ। ତ ଭାଇ ମାନେ, ତମେ ଦେଖୁଥିବ ଯେ ଆଜକାଲ ଦୁନିଆ ନା ଲଭ୍ ଗୋଟେ କମନ କଥା ହେଲା। ବୁଢ଼ା, ଧଙ୍ଗରା, ପିଲା ସବୁ କରୁଛନ୍। ବୁଢ଼ା ମାନେ ନି କରବା ବୋଲଛନ୍, ବୁଢ଼ା ମାନେ ବି କରୁଛନ୍। ତ ଲଭ୍ କରବାଟା ଆମର ଗାଁ ଗହଳି ନେ ଅଲଗା ହେସି, ଟାଉନ୍ ନେ ଅଲଗା ହେସି, ବୁଝିଲ? ତ କାଣା ହେସି, ଟାଉନ୍ ନେ ତମେ ଯେନେ ଯାଅ, ଯେନ୍ତା କର, ପିଲା ଟୁକୁଲି କିନେ କହିବା ଲୋକ ନି ନା। ତ ତମେ ଦେଖବ, ଟାଉନ୍ ନେ ପିଲା ଟୁକୁଲି ଯୋଉ ବେଲେ ଜିନ୍ ହିପା ସେନ୍ତା ପିଲାର ପଛ୍ ବାଟେ ଟୁକୁଲି ବସିଥିବା ଯେ ମଝି ନେ ଲୁଚି ଆସା ଲେକିନ୍ ପୁରା ଫସ୍ ଫସ୍ କରି ହେଲେ ମରି ଯିବା ମା। ମାତ୍ର ଆମର ଗାଁ ଗହଳି ନେ କେନ୍ତା ହେସି, ତମେ ଯେତେ ପିଲା ଟୁକୁଲି ଯୋଉ ବେଲେ ସେଟା ତାଙ୍କର ଭୟ ଭନ୍ ବି ହେଇଥିବ ଶଲା, ଲୋକ୍ ଦେଖିଲେ ବେଲେ, "ଇ ମାଲ୍ ଗୋଟେ ପଟେଇଛେ ଗା" ବୋଲେ ମା ହାସେ। ଏଟା ସତ୍ ହେ, ତମେ ଭାବ, ତମେ ବି ନା ଦେଖିଥିବ। ତ ଲଭ୍ ନେ ଆର୍ ଗୋଟେ କଥା ହେସି, ଯିଏ ଲଭ୍ କରୁଛେ ସେ ଜାଣିଛେ ଯେ ଲଭ୍ ନେ ଖର୍ଚ୍ଚା କେନ୍ତା ହେସି। ଖର୍ଚ୍ଚା ବି ବିଭିନ୍ନ ପ୍ରକାର ହେ। ଟାଉନ୍ ନେ ଅଲଗା ହବା, ଆମର ଗାଁ ଗହଳି ନେ ଅଲଗା ହବା। ଟାଉନ୍ ନେ କେନ୍ତା ହବା, ବେଲ୍ ବସା ନେ ସେ ଗୁପଚୁପ୍ ଖୁଆ ହୋ, ଚାଟ୍ ଖୁଆ ହୋ, ମୋମୋଜ ଖୁଆ ହୋ, ଚାଉମିନ ଖୁଆ ହୋ, କେତେ କେନ୍ତା ଖୁଆ ହୋ। ବାକି ଆମର ଗାଁ ଗହଳି ନେ କିଛି ନି। ତମେ ଯିବ ଦୁକାନକେ, ବେଶ ସେ ଟାଇମ୍ ନେ ତମର ସେ ଆସଲା ବେଲେ ତ କେନା ଗୋଟେ ଘିନି ଦେସ। ତମେ ବିଶ୍ୱାସ ନି କରବ ଯେ ଭାନିପୁରା ନେ ମୋର ସାଙ୍ଗ ଅଛି ହେଲା, ତାର ଗୋଟେ ଲଭର ଅଛେ। ତ ଗୋଟେ ଥର ତାର ଲଭର ତାକେ ଫୋନ କରି କହିଲା, "ଯା ସବ ପାର୍କ ଆଡ଼େ ଟିକେ ବୁଲି ଯିମୁ" କରି ଫୋନ କରିଥିଲା ହୋ। ତ ସେ ଭିଣିଆ ଯାଉଛେ ପାର୍କକେ ବୁଲିଗଲା। ଏକ୍ଚୁଆଲି ତମେ ଭାବ ଯେ ପାର୍କ ବୁଲି ଗଲେ କେତେ ଟଙ୍କା ସରୁଥିବା? ସରବା ଟଙ୍କା ଟଙ୍କା 500, ଖୁବ୍ ସେ ଖୁବ୍, ସେଟା ବି ଲଭର ସାଙ୍ଗେ ଯାଉଛେ। ବାକି ତମେ ବିଶ୍ୱାସ ନି କର, ତାର ଲଭର ଯେନ୍ତା ଖେରିଟା ହୋ, ଟଙ୍କା 5000 ଟଙ୍କା ସରିକରି ଆଇସି। ସତ୍ ନି, ସତେ ସେ ସରିକରି ଆଇସି। ଆର୍ ଗୋଟେ ଅଛି ମୋର ଲଭର, ସେଟା ହଉଛେ ପୁରା ଗାଁ ଗହଳିଟା ହେଲା। ଏକ ନମ୍ବରଟା, ମୁଇଁ ତାକେ ପଟେଇ ଯେ ମୁଇଁ ଗୋଟେ ଲାଗ୍ସି ସତେ ଯେନ୍ତା ପୁରା ଗୋଟେ ସରକାରୀ ଚାକରି ପାଇଗଲା ଭଳିଆ ଲାଗ୍ସି ମୋକେ। I'm joking. ଗଲା ଗଞ୍ଚା ନ ହୋ, ମୋକେ ଫୋନ କଲା, "ଆସ ଟିକେ ଗଞ୍ଚା ଗୁଞ୍ଜି ଦେଖି ଦୁଖା ଆସ" ହେଲା। ମୁଇଁ ଗଲି ହୋ, ଲୋକ୍ ଗଞ୍ଚା ଦେଖି ଗଲେ ପଇସା ଧରି କରି ଯାସନ୍, ମୁଇଁ ବି ଯିବି ଧରି କରି ହେଲା। ତ ମୁଇଁ ଗଲି ଯେ ଗୁପଚୁପ ଖୁଆଲା ସେ, ଚାଟ୍ ଖୁଆଲା ସେ, ଆର୍ ଆସଲା ବେଲେ ମିଠା ମାଗି ଦେଲା, ବୁଝିଲ କି ନି ହେଲା। ମିଠା ମାଗି ଦେଇଥିଲା, ଯେସିନା ବେଲାକେ ଆର୍ ଟଙ୍କା 300 ଅଧିକା ଦେଇଥିଲା। ମୁଇଁ ଧର ଗଞ୍ଚା ଖର୍ଚ୍ଚ ହଉଛି। ତ ମୁଇଁ ଯାଇଥିଲି ଟଙ୍କା 200 ଧରି କରି, ଘରକେ ଆସିଲି ଯେ ଟଙ୍କା 500 ଧରି କରି ଫେରକେ ଆସିଲି। ଗଞ୍ଚା ଦେଖି ଗଲି ପଇସା ସରେ କରି ଆସଲା। ଇଟା ହଉଛେ ଗାଁ ଗହଳି ଲଭର କ୍ୱାଲିଟି। ବାବୁ ମାନେ, ପାରୁଛ ବୋଲେ ଗାଁ ଗହଳିଟା ପଟା ହରେ, ଟାଉନ୍ ନି ପଟା ହନି ହେଲେ ବୁଡ଼ି ଯିବ, ସବୁ ତ ତମେ ଜାନୁଛ ଆରୁ।